ଦର୍ଶକ ବନ୍ଧୁ, ଧାନ ମଣ୍ଡିରେ ବିକଲା ସମିଆକେ ଆପଣମାନେ ଶୁନିଥିବେ କଟନୀ ଛଟନୀ ହଉଛି। କଟନୀ ଛଟନୀ ହେବାର ଆଗରୁ ଆପଣ ଜାନି ରଖୁନ୍ ଆପଣଙ୍କର ଧାନ କେନ୍ କ୍ୱାଲିଟି ହେବାର ଦରକାର। ଯେତେବେଲେ ବି ଆମେ 2026-27ରେ ଧାନ ବିକବାର ଲାଗି ମଣ୍ଡିକେ ଯିମା, ଆମେ ଗୁଟେ ପାରାମିଟର ଭିତରେ ଯିବାକେ ପଡ଼ିଥିସି। ସରକାର ଗୁଟେ ପାରାମିଟର ନିର୍ଦ୍ଧାରିତ କରିଥିସନ୍, ଯେନ୍ ପାରାମିଟରରେ ଆମର୍ ଧାନ କ୍ୱାଲିଟି ହେଇଥିସି, ସେଟାକେ ବୋଲସନ୍ FAQ, fair average quality. ଓଡ଼ିଆରେ ଯଦି ଆମେ ପୁରା କହେମା, ହାରାହାରି ବହୁତ ସୁନ୍ଦର ଥିବା ଧାନ। କେନେ ଇଆଡ଼ୁ ସିଆଡ଼ୁ ଟିକେ ରଞ୍ଚେ କମ୍ ଥିବାଟା ସେଟା ଅଲଗା କଥା। ସେ ହିସାବରେ ଯେତେବେଲେ ଆମେ ଧାନକେ ପ୍ରସ୍ତୁତ କରୁଛୁଁ, ଇତାର ଦୁଇ ଭାଗ ରହିସି। ଗୁଟିଏ ହେଲା ଆମେ ଯେନ୍ ସମୟାକେ ଅମଲ କରୁଛୁଁ, ଆର୍ ଗୁଟିଏ ହେଲା ଅମଲ ପରେ। ଇ ସମୟାକେ ତ ଦେଖୁନ୍, ଆମର୍ ଅନେକଟେ ଚାଷୀ ଭାଇମାନେ ଧାନ ଅମଲ କରି ସାଇଲେନ ଆର୍ ସେଟାକେ ମଣ୍ଡିରେ ନେବାର୍ ଲାଗି ଯେତେବେଲେ ପ୍ରସ୍ତୁତି ହଉଛନ୍, ଇ ସମୟାକେ ଆମକେ ଜାନବାକେ ପଡ଼ବା ଯେ FAQ parameter କାଣା ଆର୍ କେନ୍ତା ଆମର୍ ଧାନ ହେଇଥିଲେ ଇ ଧାନ କଟନୀ ଛଟନୀ ନାଇଁ ହୁଏ, ବଢ଼ିଆ ପୁରା ଆମେ ମୂଲ୍ୟ ପାଏମା। ସରକାର ତ ହେ ହିସାବରେ ଧାନର ଯେନ୍ତା ସର୍ବନିମ୍ନ ସହାୟକ ମୂଲ୍ୟ ଇଟା ବି ବୃଦ୍ଧି କରିଛନ୍, ତାର ସଙ୍ଗେ ବୋନସ୍ ବି ଦଉଛନ୍, ଯେହେତୁ ବୋଇଲେ ଭଲ୍ ଧାନ ଦିଅ, ଭଲ୍ ପଇସା ନିଅ। ଇ ଜିନିଷକେ ଯଦି ଆମେ ଜାନବାକେ ଯିବା ବୋଇଲେ ଆମକୁ ପହଲା FAQ ଧାନ କେନ୍ଟା ବୋଲିକିରି ଆମକୁ ଜାନବାକେ ପଡ଼ବା। ପହଲା ଜାନୁନ୍ FAQ କାଣା, ଯେନ୍ଟା କି ଫେୟାର ଏଭାରେଜ କ୍ୱାଲିଟି ବୋଲିକିରି ଇଂଲିଶରେ କୁହାହଉଛେ। ଯେନ୍ ଧାନ ବ୍ୟବସାୟ ଯୁକ୍ତ ହେଇପାରୁଥିବା, ଖାଇବାର ଯୁକ୍ତ ହେଇପାରୁଥିବା, ସୁଖା ଥିବା, ଗୁଟେ ରକମର ଥିବା, ବିଷମୁକ୍ତ ହେଇଥିବା, ଇ ଧାନକେ କୁହାହଉଛେ FAQ ଷ୍ଟାଣ୍ଡାର୍ଡର ଧାନ। ଆର୍ ଆପଣ ଯେନ୍ ଧାନ ଯେତେବେଲେ ପ୍ରସ୍ତୁତ କରିଛନ୍, ସେ ଧାନ FAQ ର୍ୟାଙ୍କକେ ଯାଉଥିବାର କଥା। ଇଥିରେ ଯେନ୍ କିଛି ଆମର୍ ଯେନ୍ତା ଧାନକେ ଯେତେ ଜାଣା କଲେ ବି କିଛି ଗୁଣ, ପୋଲ୍, ପୁଆଲ, ଇଆଡ଼ୁ ସିଆଡ଼ୁ ଯେନ୍ ରହିଯାଉଛେ, ଇ ଧାନକେ ପରୀକ୍ଷା କରାହେସି ଆମେ ନେଲା ପରେ। ସେନେ ଯେନ୍ ବିଭିନ୍ନ ଯନ୍ତ୍ରମାନେ ଅଛେ, କେନ୍ତି ମଏଶ୍ଚର ଦେଖବେ, କେନ୍ତି ଗୁଣ ପୋଲ୍ ଦେଖବେ, କେନ୍ଟା କେତେ ଅଛେ ବୋଇଲେ କେତେ ଲେଖାନ୍ ହଉଥିବାର କଥା, ପୁରା ତାର ଡିଟେଲ ଜାନମା। ପହଲା କଥା ହଉଛେ ବାଲି, ଗୁଢ଼ି, ମାଟି, ପଥର ଆର୍ ଧୁଇଲ୍, ଇଟା 1 ଶତକଡ଼ାରୁ ଅଧିକ ନେଇ ହଉଥିବାର କଥା। ଯେତ୍କି ଧାନକେ ସେମାନେ ଆନିକିରି ବାଲି, ମାଟି, ଗୁଢ଼ି, ପଥର ଇ ସବୁ 1 ଶତକଡ଼ା ହଉଥିବାର କଥା। ଇଟା ଗଲା ଅଜୈବିକ, ଯେନ୍ଟା କି କୌଣସି ତାମାନେ ଜୈବିକ ନୁହେସେ। ଆର୍ ଯଦି ଜୈବିକ ମାନଙ୍କର ଭିତରେ ଦେଖମା ବୋଇଲେ କାଠି, କୁଟା, ପୋଲ, ଢୁଡୁସ୍ ଇଟା ବି 1% ଭିତରେ ଥିବାର କଥା। 1% ତକ୍ ଯଦି ଅଛେ ବୋଇଲେ ସେ ଧାନ ବଢ଼ିଆ ବୋଲିକିରି କୁହାଯାଏସି। ଇଟା ଗଲା ଅଜୈବିକ ଗୁଟେ, ତାପରେ ଜୈବିକ ଗୁଟେ, ଯୁଡ଼େ ପରସେଣ୍ଟ ଗଲା। 3 ନମ୍ବର ବୋଇଲେ ଦେଖୁନ୍, ଖରାପ ଥିବା ଧାନ, ବେରଙ୍ଗ ଥିବା ଧାନ, ପାନ୍ ଥି ଧାନ ଉପଲି ପଡୁଥିବା ବୋଇଲେ ଇଟା 4 ଶତକଡ଼ା ତକ୍ ଥିବାର କଥା। ଏତ୍କିରେ ଇଟା FAQରେ ଯାଉଛେ। 4 ନମ୍ବରକେ ଯଦି ଆମେ ଦେଖମା ବୋଇଲେ ଅପଚା ଥିବା, ଶାଗୁଆ ଥିବା, ବଙ୍କା ଟେଙ୍କା ଥିବା, ଛୋଟ ଥିବା, ଇଟା 3 ଶତକଡ଼ା ତକ୍ ଗୁଟେ ମାନେ ଯେନ୍ ପରୀକ୍ଷା କରାହଉଛେ ସେଥିରେ ଥିବା ବୋଇଲେ ସେଟାକେ ନିଆ ହେବା କାଣା ଥିରେ, ଇଟା FAQ ଷ୍ଟାଣ୍ଡାର୍ଡରେ ଇଟା ଯାଏସି। 3 ଶତକଡ଼ାରୁ ଅଧିକ ନେଇ ଥିବାର କଥା। 5 ନମ୍ବର ଯେନ୍ଟା ଷ୍ଟାଣ୍ଡାର୍ଡ ପାରାମିଟର ବନା ହେଇଛେ ଦର୍ଶକ ବନ୍ଧୁ, ଯଦି ସପୁର ଧାନ ଆର୍ ମୁଟା ଧାନ ମିଶିକରି ଯାଇଛେ, ଗୁଟେ ଜାଗାରେ ହେଇଯାଇଛେ ବୋଇଲେ ସେଟା 7 ଶତକଡ଼ା ତକ୍ ଥିବାର କଥା। ଆର୍ ସବୁରୁ କେତେ କେତେ ଇମ୍ପୋର୍ଟାଣ୍ଟ ବୋଇଲେ ଧାନର କଞ୍ଚା ଅଂଶ, ମଏଶ୍ଚର ଯେନ୍ଟା ବୋଲା ହଉଛେ, ଓଡ଼ିଆରେ ଆର୍ଦ୍ରତା ବୋଲା ହଉଛେ, ଇଂଲିଶରେ ମଏଶ୍ଚର ବୋଲା ହଉଛେ, ଆର୍ ଆମର୍ ହିସାବରେ ଯଦି ଆମେ ପାନିଆ ଅଂଶ ବା କଞ୍ଚା ଅଂଶ, ଧାନର କେତେ ଅଂଶ କଞ୍ଚା ଅଛେ ବୋଇଲେ ସେଟା ହଉଛେ ଦର୍ଶକ ବନ୍ଧୁ 17 ଶତକଡ଼ା। 17 ଶତକଡ଼ାରୁ ଅଧିକ ନେଇ ହଉଥିବାର କଥା ଧାନର ଓଲ ଅଂଶଟା। ପୁରାପୁରି ପିଓର ଭାଷାରେ କହେମା ବୋଇଲେ ଧାନ କେତେ ଉହ୍ଲା ଅଛେ, 17% ତକ୍ ଇଟାକେ ସେମାନେ ତାକର ମିଟରରେ ଯେତେବେଲେ ମାପୁଛନ୍, ସେନେ ଜଣା ପଡ଼ିଥିସି ଯେ ଧାନର ମଏଶ୍ଚର କେତେ ଅଛେ। ସେଟା କିଛି ନାଇଁ ହେଲେ 17 ଶତକଡ଼ାରୁ ଅଧିକ ନେଇ ଥିବାର କଥା। ଏତ୍କି ଯଦି ଆମେ ପ୍ରସ୍ତୁତି ବେଲକେ ଧ୍ୟାନ ଦେମା, ଆମର୍ ଧାନ ପୁରା ଟପ୍ ରେଞ୍ଜରେ ଆସବା, ଆର୍ ଇଟାକେ କେହି ବାହାନି ନେଇ ପାରନ୍। ଦର୍ଶକ ବନ୍ଧୁ, ଇ ଯେନ୍ ପାଞ୍ଚ ଛଅଟା ହେଲା, ଇଟା ହେଲା ଗଭର୍ନମେଣ୍ଟର ପାରାମିଟର। ଇତାର ଭିତରେ ଆମର୍ ଧାନ ଠିକ୍ ରହୁଥିବାର କଥା, ଧାନ ସମାନ ଥିବାର କଥା, ରଙ୍ଗ ଏକ ବର୍ଗୀ ସବୁ ବଢ଼ିଆ ଯଦି ଧାନ ଅଛେ, ମଏଶ୍ଚର ଯଦି 17 ଭିତରେ ଅଛେ, 17ରୁ ଆଗକେ ନେଇ ହଉଥିବାର କଥା ବଏଲେ ଆପଣଙ୍କର ଧାନ FAQ ହେଲା ପୁରା, ଇନେ ଆର୍ କିଛି କଟନୀ ଛଟନୀ କରବାର ନେଇ ଥାଏ। ଏତ୍କି ଜିନିଷ୍ ଆପଣ ନିହାତି ଧ୍ୟାନ ଦେବେ। ଧାନ ଯଦି ବିକବାର୍ ଲାଗି ମଣ୍ଡିକେ ଯାଉଛନ୍, ତାର୍ ଆଗରୁ ଏତ୍କି ଜିନିଷ୍ ନିହାତି ଜାନି ରଖୁନ୍। ସେ ହିସାବରେ ନିଜର ଧାନକେ ପ୍ରସ୍ତୁତି କରୁନ୍ ଆର୍ ଭଲ୍ ହିସାବରେ ଧାନର ପୁରା ମୂଲ୍ୟ ପାଉନ୍।